ଜୁହାର, ମୁଇଁ ରୂପେଶ, ଆପଣଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆରଜି ଜ୍ଞାନକେ କରୁଛେଁ ସ୍ୱାଗତ। ଇ ଭିଡ଼ିଓରେ ଆମେ 10,000 ଭିତରେ ଛଅଟା ଭଲ୍ ମୋବାଇଲ୍ ଦେଖମା, ଯେନ୍ଥିରେ କି ଆମେ ଆମର୍ ପ୍ରାଇସ୍ 10,000 ଏକା ରଖମା, ଆଉ ର୍ୟାମ୍ 4 GB ଆଉ ଇଣ୍ଟରନାଲ୍ ମେମୋରି 64 GB ଏକା ରହେବା। ଯଦି ଆପଣ ଚ୍ୟାନେଲ୍କେ ପହଲା ଥର ଲାଗି ଦେଖୁଛନ୍, ତାହେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯେନ୍ତା ଆମର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣ ପହଲା ପାଇପାରବେ। ତ ଆସୁନ୍, ଭିଡ଼ିଓଟାକେ ଆରମ୍ଭ କର୍ମା। 6 ନମ୍ବରରେ ରେଡମି 8 ଅଛେ, ଯାହାର ପ୍ରାଇସ୍ ହଉଛେ 9,499 ଟଙ୍କା। ଏଥିରେ ର୍ୟାମ୍ ଅଛେ 4 GB, internal memory ଅଛେ 64 GB ଆଉ 5000 mAh ର ବ୍ୟାଟେରୀ ଅଛେ। ଏଥିରେ ଆମର ଡୁଆଲ୍ କ୍ୟାମେରା ସେଟଅପ୍ ଅଛେ, 12 ମେଗାପିକ୍ସେଲ୍ ପ୍ଲସ୍ 2 ମେଗାପିକ୍ସେଲ୍ର। ସେଲ୍ଫି କ୍ୟାମେରା 8 ମେଗାପିକ୍ସେଲ୍ର ଅଛେ। ରେଡମି 8କେ 6 ନମ୍ବରରେ ରଖବାର୍ କାରଣ ହେଲା ଯେ 9,499ରେ ଆହୁରି ଭଲ୍ ଭଲ୍ ଫିଚର୍ସ ମାନେ ଆମେ ପାଇପାରମା, ଯେନ୍ତା ଟ୍ରିପଲ୍ କ୍ୟାମେରା ସେଟଅପ୍। କିନ୍ତୁ ଇ ପ୍ରାଇସ୍ ପଏଣ୍ଟରେ 9,499ରେ ସେ ଟ୍ରିପଲ୍ କ୍ୟାମେରା ଆମକୁ ନାଇଁ ଦେବାର ବୋଲିକରି ଇଟାକେ ଆମେ 6 ନମ୍ବରରେ ରଖିଛୁଁ। 5 ନମ୍ବରରେ ଅଛେ ଅନର୍ 9i। ଇଟା ବି ଗୁଟେ ଭଲ୍ କମ୍ପାନୀର ମୋବାଇଲ୍ ଏ। ଇତାର ପ୍ରାଇସ୍ ହଉଛେ 9,499 ଟଙ୍କା। ଇଥିରେ ବି 4 GB ଆଉ 64 GB internal memory ଅଛେ। ଡୁଆଲ୍ କ୍ୟାମେରା ଦେଇଛେ, 3340 mAh ର ବ୍ୟାଟେରୀ ଅଛେ, ଆଉ ଇତାର ଫ୍ରଣ୍ଟ ଆଉ ବ୍ୟାକ୍ ଦୁଇଥିରେ ଡୁଆଲ୍ କ୍ୟାମେରା ଅଛେ। 4 ନମ୍ବରରେ HTC wild fire X ଅଛେ। ଇତାର ପ୍ରାଇସ୍ ହଉଛେ 9,450 ଟଙ୍କା। 4 GB ଆଉ 128 GB internal memory ଅଛେ। ଇଥିରେ ଟ୍ରିପଲ୍ କ୍ୟାମେରା ପାଇପାରବେ ଆଉ ଇତାର ବ୍ୟାଟେରୀ କାପାସିଟି ହଉଛେ 3300 mAh ର। ନମ୍ବର 3ରେ ମୁଇଁ ରଖିଛେଁ ମୋଟୋ G8 power light. ଇଟା ଏବେ ରିସେଣ୍ଟଲି ଲଞ୍ଚ ହେଇଛେ। ଇତାର ପ୍ରାଇସ୍ ହଉଛେ 8,999 ଟଙ୍କା। ଇଥିରେ ବି 4 GB, 64 GB internal memory ଅଛେ, ଟ୍ରିପଲ୍ କ୍ୟାମେରା ଅଛେ ପଛଆଡ଼େ, ଆଉ ଇଟା ଷ୍ଟକ୍ ଆଣ୍ଡ୍ରଏଡ଼୍ ଫୋନ୍ ଏ। ଷ୍ଟକ୍ ଆଣ୍ଡ୍ରଏଡ଼୍ର ଗୁଟେ ବେନିଫିଟ୍ ହେଲା ଯେ ଇଥିରେ ଅନନେସେସରି ଆପ୍ ମାନେ କିଛି ନାଇଁ ଥାଏ, ଆଉ ମୋଟୋରୋଲା ଆପଣଙ୍କୁ ପ୍ରତି ବର୍ଷ ଯେନ୍ଟା ବି ଆଣ୍ଡ୍ରଏଡ଼୍ ଅପଡେଟ୍ ଆଏବା ସେଟା ପଠାବା, ଆଉ ଫୋନ୍ର ପରଫର୍ମାନ୍ସ ଆଉ ଟିକେ ଭଲ୍ ରହେବା। 2 ନମ୍ବରରେ ମୋଟୋରୋଲାର ହିଁ ଗୁଟେ ଫୋନ୍ ଅଛେ, ମୋଟୋରୋଲା ୱାନ୍ ମାଇକ୍ରୋ। ଇତାର ପ୍ରାଇସ୍ ହଉଛେ 9,999 ଟଙ୍କା। ଇଟା ବି 4 GB, 64 GB internal storage ଅଛେ। ଇଥିରେ ଆପଣ ଟ୍ରିପଲ୍ କ୍ୟାମେରା ପାଇପାରବେ, ଆଉ ଇଟା ଷ୍ଟକ୍ ଆଣ୍ଡ୍ରଏଡ଼୍ ଫୋନ୍ ଏ। ଆମର୍ ଇ 10,000 ବଜେଟ୍ ଭିତରେ 1 ନମ୍ବର ଫୋନ୍ ହଉଛେ ରିଏଲମି 5i। ଇଟା ବି 4 GB RAM ଆଉ 64 GB internal storage ସାଙ୍ଗେ ଆଉଛେ। ଇତାର ପ୍ରାଇସ୍ ହଉଛେ 9,999 ଟଙ୍କା। ଆଉ ଇଥିରେ ପଛଆଡ଼େ କ୍ୱାଡ୍ କ୍ୟାମେରା ବା ଚାରଟା କ୍ୟାମେରା ଦେଇଛେ। ଇତାର ବ୍ୟାଟେରୀ ବି ବହୁତ ବଢ଼ିଆ ଅଛେ, ଯେନ୍ଟା କି 5000 mAh ର ବ୍ୟାଟେରୀ, ଯେନ୍ଟା କି ଆପଣଙ୍କୁ 1.5 ଦିନରୁ 2 ଦିନ ତକ୍ ଆରାମସେ ଫୋନ୍ ଚାର୍ଜ କରବାର୍ ଲାଗି ନାଇଁ ପଡ଼େ। ଆମେ ଜାଣିଛୁ ରିଏଲମି ଗୁଟେ ଭଲ୍ ଅପକମିଂ ବ୍ରାଣ୍ଡ ଏ, ଆଉ ଇତାର ସର୍ଭିସ୍ ସେଣ୍ଟର ବି ଆପଣ ସବୁଆଡ଼େ ପାଇପାରବେ। ହେଥିର୍ ଲାଗି ଇ ଆମର୍ 10,000 ଭିତରେ ଯେନ୍ ମୋବାଇଲ୍ ଅଛେ, ଇଥିରେ 1 ନମ୍ବର ଅଛେ ଆମର୍ ରିଏଲମି 5i। ଇ ଭିଡ଼ିଓରେ ଆପଣ 10,000 ଟଙ୍କା ଭିତରେ ଛଅଟା ମୋବାଇଲ୍ ଦେଖିଲେ। ଇଟା ତ ମୋର୍ ରାଙ୍କିଙ୍ଗ ହିସାବରେ ମୁଇଁ ରାଙ୍କିଙ୍ଗ କଲି। ଆପଣଙ୍କୁ ଇ ରାଙ୍କିଙ୍ଗ ପସନ୍ଦ ଆଏଲା କି ନାଇଁ ଆଏଲା, ଆପଣଙ୍କୁ କେନ୍ଟା ପସନ୍ଦ ଆଏଲା, କେନ୍ଟା ନାଇଁ ପସନ୍ଦ ଆଏଲା, ସେଟା ଆପଣ କମେଣ୍ଟ ସେକ୍ସନରେ ମୋର୍ ସାଙ୍ଗେ ସେୟାର କରିପାରବେ। ଇଟା ସବୁ ଅନଲାଇନ୍ ପ୍ରାଇସ୍ ଏ। ଆପଣ ଯେତେବେଳେ ବି ଫୋନ୍ ଘିନବେ, ଦୟାକରି ଅନଲାଇନ୍ କିମ୍ବା ଅଫଲାଇନ୍ ଫୋନ୍ର ପ୍ରାଇସ୍ ଟିକେ ଚେକ୍ କରିକରି ଘିନବେ। ତ ଆଜିର୍ ଲାଗି ଏତ୍କି। ଘରେ ରହନ୍ତୁ, ସୁରକ୍ଷିତ ରହନ୍ତୁ। ଜୁହାର।